ଅଞ୍ଜଲି ନା? ଆରେ, ପଇସା ମାଗି ଆସଲେନ କି କାଣା? ଭାଗା। ଆରେ, ଇନ ଥିଲା ଲେଖା ଲାଗୁଛେ, ଦୌଡ଼ତିଲ ବାଗି ଥିଲା। ପଇସା ବି ନେବା, ଆଉ ଦୌଡ଼ତିଲ ବି ନେବା, ଖାଲି ମାଙ୍ଗି ଆଉଥିମୁ ତାର ଘରକେ। ଛି, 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 ପଇସା ଦେବ ବି, ଫେର୍ ମାଙ୍ଗି ବି ଆଇବ। କେତେ ଦୁଃଖ ଦେଖ ତ, ରହ, ଆଉଛେ, 4 ବଜେ ଆଉଛେ। କାଲି ବୁଲି ଯାଇଥିଲି, କେତେ ସୁନ୍ଦର ସୁନ୍ଦର ଫଟୋ ହେଇଛେ, କେତେ ମଜା ଲାଗୁଥିଲା। ମୋର୍ ମା ଫୋନ୍ କରୁଛନ୍, କଲ୍ କାଁ ହେଲେ ଯେ ନାଇଁ ଉଠାବାର୍? କଲ୍, ମୋର୍ ଫୋନ୍ ଖରାପ ହେଇଯାଇଛେ। ମୋର୍ ମା କହିଛନ୍ ପଇସା ଦିଅ। ତୋର୍ ମାକେ କହିଦେବୁ ଯେ ତାକର୍ ଦେହ ଟିକେ ଭଲ୍ ନାଇଁ ନ, ଫୋନ୍ ବି ଖରାପ ହେଇଯାଇଛେ, ହେଥିର୍ ଲାଗି କଲ୍ଟା ନାଇଁ ଉଠେଇ। ତାକର୍ ଦେହ ଟିକେ ଭଲ୍ ନାଇଁ ନ, କହିନେବୁ ଯେ। ପଇସା ନି ବହରାଲି ବେଲେ ଦେଖ, ବହରାମି ଯେନ୍ତା ହେଲେ କେନ ରଖିଛୁ ଯେ ପଇସା ଦେବା ହିଁ ଦେବା। ଏ ତାକର୍ ପରେ ଦେହ ଭଲ୍ ନାଇଁ ନ। ହଁ, ତାର୍ ଦେହ ଭଲ୍ ନାଇଁ ନା, ଏଛେନ୍ ଯାଉଛେଁ, ଚାଲ୍, ତାର୍ ଦେହ ସବୁ ଠିକ୍ କରିଦେମି, ଚାଲ୍। ବାଃ, ରିଲ୍ସ କରାହଉଛେ ନା, ଆର୍ ଠକୁଛୁ ତୋର୍ ଦେହ ଭଲ୍ ନି ବୋଲି। ଆମେ ତ ଭକୁଆ ଆଉ ତୋତେ ପଇସା ଦେଇକରି ନା ହେନି। ପଇସା ଦେମୁ ବି ଆଉ ତୁମର୍ ଘରକେ ଆଇମୁ ବି। ତୋର୍ ହାଲତ ଟିକେ ଦେଖ, ମୋର୍ ହାଲତ ଟିକେ ଦେଖ, ମୁଇଁ କେନର୍ ଭିକାରୀ ଲେଖା ଦିଶୁଛେଁ। ଆର୍ ନିଜକୁ ଦେଖ, ପଇସା ନେଇକରି କେଡ଼େ ଆଜାଦି ଥି ବୁଲୁଛୁ ଯେ। ଯେ ପଇସାଟା ଦେଇ ଦେତି, ଯେନ୍ ହୁଏ ହୁଏ ବୋଲି ନାଇଁ ଦେବା। ବାଃ, ପଇସା ଦେଇ ନି ପାରବାର୍ ନା? ଦେ ତ ମୋର୍ ପଇସା, ଯେନ୍ତା ହେଲେ ବି ଦେ। ନିଲେ ଦେଖବୁ ମୋର୍ ଗୁରୁ ପଇସା ବୁଝାବାର୍ ଅଛି, ସବୁ ପଇସା ବୁଝାବାର୍ ଅଛି, ଦେ ଦେ। ତୋତେ ଦେଇଦେଲେ ଆଶା କରି ବୋଲେ ତୁଇ ନି ଦେବା ନା, ଦେ ପଇସା। ଯେ ପଇସାଟା ନି ହେବା ବୋଲି ନି ଦେବା। ମୁଇଁ ବି ତ ଗ୍ରୁପରେ ଉଠେଇଛେଁ, ମତେ ବି ତ ଦେବାର ଅଛି, ବାକି ପଇସାଟା ନି ହେବା ବୋଲି ନି ଦେବା। ନି, ତୁଇ ଦେ, ପଇସା ଦେ, ମୁଇଁ ଯେନ୍ତା ହେଲେ ଦେ, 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 ନିଲେ ମୁଇଁ ତୋତେ ମାରିଦେମି, ଦେ। ନି ହେବା ପଇସା, କେନେ ଦେମି ପଇସା? ପଇସା ହେଲେ ଦେ, ଆଇବ ଆମର୍ ଘରକେ, ମୁଇଁ ନିଜେ ନି। ତୁଇ ଦେ, ଯେନ୍ତା ହେଲେ ବି ଦେ, ନି ଦେଲେ ନି ଚଲେ। ଆମେ କେନୁ ଆନମୁ ପଇସା? କେନୁ ପଇସା ବେଲେ ପଇସା ଥିଲା ଦେଇ ଦେ, ତୁ ନାଇଁ ନ। ସାମାନ ପତ୍ର ବିକି ପଇସା ଦେମୁ କେଁ? ବଢ଼ିଆ ରିଜନ ରେ, ନାଇଁ ନ ବୋଲି ନି ନ। ୱା, ୱା, କେତେ ବଢ଼ିଆ ରିଜନ ଦଉଛୁ ନା କିନି? ନାଇଁ ନ ବୋଲି ନାଇଁ ଦଉ। ଓ ଥିଲେ କେନ ଦେସୁ ଯେ ତୁଇ? କାଲକେ ତ ବୁଲି ଯାଇଥିଲ ମୁଇଁ ଜାନଲି, ବାକି ତୁଇ ତ ନି ଦେଲୁ, ବୁଲି ପଲେଇ ଗଲୁ। କେତେବେଲେ? କେତେବେଲେ? କେଡ଼େ ଠଗ ଏ, ରିଲ୍ସ ଥିବା, ତେ ମୋବାଇଲ ଦେଖାମି। ନାଇଁ ନ ପଇସା, କାମ ସାମାନ ବିକି କରି ପଇସା ଦେମୁ କେଁ? ହଁ, ଦେ, ସାମାନ ବିକି କରି ପଇସା ଦେ। ବୋଲେ ଏଇ ମୋବାଇଲଟା ରଖିଥ। ହଁ, ଦେ। ଇଟା 20,000 ଫୋନରେ ରଖିଥ, ଫିର ପଇସା ହେଲେ ମୁଇଁ ମୁକୁଲେଇକି ଆନି ପକାମି। ହଁ, ଠିକ୍ ଅଛି। ଦେବୁ କାଗଲା ପଇସା? ହଁ। କେତେ ଭଲ୍ ଭଲ୍ ଫଟୋ ଥିଲା ମୋର୍ ଏ ଫୋନ୍ ଥି, ରିଲ୍ସ ବି ବନେଇଥିଲି। ସବୁ ଫଟୋ ନେଇଗଲେ ମୋର୍, ଆଉ ସବୁ ମୋବାଇଲଟା ବି ପଲେଇଗଲା, କିଛି ଆଉ ତାର୍ ନାଇଁ ପାଇପାରିଲି।